ଶାଢ଼ୀ ଦେଖୁନ୍, କେନ୍ତା ଲାଗୁଛେ। କଲର କମ୍ବିନେସନ କାଣା ରହିଛେ ପୁରା। ଗର୍ଜିୟସ୍ ଲାଗ୍ବା ଶାଢ଼ୀ ପୁରା। ଦେଖୁନ୍, ଇଟା ବି ପୁରା ନୂଆ ପ୍ୟାଟର୍ନ ହେ ପୁରା। ପୁରା ନୂଆ ପ୍ୟାଟର୍ନ ଆସବା। ଇଟାର ବ୍ଲାଉଜ ମାନକେ କାମ ରହିଛେ କେଁ? ନାଇଁ, ବିନା ୱାର୍କ। ବିନା ୱାର୍କ। କିନ୍ତୁ ମାନେ ଶାଢ଼ୀ ଦେଖଲେ ଜଣା ଯାଉଛି କେତେ ସୁନ୍ଦର ରହିଛେ। ପ୍ଲେନ୍ ରହେବା ବ୍ଲାଉଜ। ଖାଲି ଧଡ଼ିରେ ମାଇ ଧଡ଼ି ଯେନ୍ଟା ଆସେ ହେଟା ଆସବା। ବହୁତ ଦେଖୁନ୍। ବଢ଼ିଆ ଲାଗ୍ବା ଶାଢ଼ୀ। ପୁରା ଏକଦମ। ବ୍ଲାଉଜ ୱାର୍କ ହେଲେ ବହୁତ ଲୋକ ପସନ୍ଦ କରସନ୍, ବହୁତ ଲୋକ ନାଇଁ ବି କରନ୍ ବି। ହେଲେ ସାଦା ପ୍ଲେନ୍ ବ୍ଲାଉଜ ଦେସି। 8700 ଟଙ୍କା ପଡ଼ବା ଏଟା। ଆଉ ତାର ଆମର ବିନା ମିଲନ ବାଲା ବି ଅଛେ, ଦେଖୁନ୍, ସେମ୍ ଡିଜାଇନ, ଖାଲି କଲର ଅଲଗା ହେ। ଓହ। ସେମ୍ ଡିଜାଇନ ହେ, ଦେଖୁନ୍। ଏଟା ଦେଖଲେ ଜଣା ଯାଉଛେ ଶାଢ଼ୀ କେନ୍ତା ରହିଥିବା। ଦେଖୁନ୍। ୱାଓ, ଇତାର ପ୍ରାଇସ୍ କାଣା ରହିଛେ? 6500 ଏଟା। 6500। ଆଞ୍ଚଲ ଦେଖୁନ୍, କେନ୍ତା ଲାଗୁଛେ। ପୁରା ଏକଦମ ବହୁତ ଗର୍ଜିୟସ୍ ରହିଛେ ଶାଢ଼ୀ। ଆପଣ ମାନେ ଦେଖଲେ ଜାନି ପାରୁଥିବେ। ପୁରା ଗର୍ଜିୟସ୍ ଲାଗବା। ଆଉ ଇତାର ନୁ ବି ଆଉ ଗୁଟେ କମଟା ଆଏସି, ଫୁଲ ଧଡ଼ି ବାଲା ଆଏସି, ଏଟା ମାଇ ଧଡ଼ି ହେ, ଏଟା ଫୁଲ ଧଡ଼ି ରହେବା, ଦେଖୁନ୍। ଫୁଲ ଧଡ଼ି। ଦେଖୁନ୍। Same design. Design same ହେ। ଧଡ଼ି ଟିକେ ଅଲଗା ଖାଲି। ହଁ, ତିନିଟାର ଡିଜାଇନ ସେମ୍ ହେ। ଏଟା ମିଲନ ଥିଲା, ଏଟା ବିନା ମିଲନର। ଇତାର ପ୍ରାଇସ୍ କାଣା ରହୁଛେ? ଏଟା 6000 ଟଙ୍କା ପଡୁଛେ। 6000 ଟଙ୍କା। 500 ଟଙ୍କା କମ୍ ପଡୁଛେ ଏଟା। ଦେଖୁନ୍। ବହୁତ ବଢ଼ିଆ ଲାଗ୍ବା। ଟିକେ ଟିକେ ଡିଫରେଣ୍ଟ ଲାଗି ଦାମ ମାନେ ସବୁ କମି ଯାଏସି। ଆଉ